ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଫେର୍ ଗୁଟେ ନୂଆ ଭିଡିଓରେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଭାଇ, ବହୁତ ଦିନ ପରେ ଡବଲ୍ ସିଫ୍ଟ କରି କରି ହାଲତ ଖରାପ ହେ, ଭିଡିଓ ବି ବନେଇ ନି ହେବାର୍। ସମୟ ଏକା ନାଇଁ, ଟାଇମ୍ ନାଇଁ, ସେଥିର୍ଲାଗି ବୁଝିଲେ। ତ ଆଜି ଯିମା ଆମେ ବାହାର ଆଡ଼େ। ଆଜି ଯେହେତୁ ହାଫ୍ ନାଇଟ୍ ମୁଇଁ ନି ଯାଇ, ଫୁଲ୍ ନାଇଟ୍ ଯିମି। ତ ମାନେ ଏଇନେ ଖାଇବାର୍ଟା ଆମର ଦାଲ୍ ଭାତ୍ ଦେସି ଖାଲି। ସେଥିର୍ଲାଗି ବୁଲିକରି ବାହାରକେ କାଣା କାଣା ପାର୍ସଲ୍ ଫାର୍ସଲ୍ ଆନି ଯିବାର୍ ଲାଗି ପଡ଼ବା। ଚିକେନ୍ ପକୋଡ଼ା ହଉ କି ଅଣ୍ଡା ଆମଲେଟ୍ ହଉ କି ମାଛ୍ ବି ହଉ, ଛାଣଲାଟା। ତ ଚାଲ ଯିମା ଆଉ ଦେଖମା ଆଜିକାର ଭିଡିଓରେ। ଚାଲ। ତ ଆମର୍ କ୍ୱାର୍ଟର୍ ମାନେ ସେ ଏନ୍ତା ଅଛେ କମ୍ପାନୀରେ, ଆଉ ସାଇଡ଼୍ରେ ଏଟା ଶୁଖାବାର୍ ଲାଗି ମେସର। ଚାଲ। କମ୍ପାନୀର ନଜାରା କିଛି ଏନ୍ତା ଅଛେ। ନଡ଼ିଆ ବଗିଚା, ଏଇ ନଡ଼ିଆ ବଗିଚା ଏତେ ନା ବହୁତ, ସେ ଭାଲେ ବି ନଡ଼ିଆ ବଗିଚା। ପୁରା ଡାଉନ୍ ହେଇଯାଉଛେ ଭାଇ। ହାଫ୍ ନାଇଟ୍, ଫୁଲ୍ ନାଇଟ୍ କରି କରି କାଣା କହେମି ଆଉ। ଦିମାଗ। ବଜାର କମ୍ପାନୀ, କମ୍ପାନୀର ବାହାରି ଆଉ ଫାଇନାଲି ପହଞ୍ଚି ଗଲି ଦୁକାନକେ। ତ ଚାଲ ଯିମା। ଏ ଦୁକାନ, ଓ ଭାଇ, ଏନ୍ତା କିଛି ରଖା ହେଇଛେ। ହଉଛେ ଖାବାରଟା, ଚାରିଟା ସମୋସା। ବେଲାକେ କିଛି ନି ଖାଏ। ଡାଇନିଂ ହଲ୍ ମାନେ ଏଇଟା ଏନ୍ତା କିଛି। ବେଲାକେ ମୁଇଁ କିଛି ନି ଖାଇତେ। ତ ଇହାଦେ ଉଠିକରି ଗାଧି ପାଧି କରି ବ୍ରସ୍ ଫ୍ରସ୍ କରି କରି ବାହାରକେ ଯେହେତୁ ଆସିଲି, ସମୋସା ପହେଲା ମୁଇଁ ଚାରିଟା ଖାଇ ଆସିଛି। ତାରପରେ ପାର୍ସଲଟେ ନେଇକରି ଆସିଛି, ଚିଲି ହଉ ଚିକେନ୍। ଚାଲ, ମାନେ ଖାଇଦଉଁ, ତାରପରେ ଗାଧେଇ। ତ ଭାଇ, ଇହାଦେ ମୁଇଁ ସମୋସା ଫମୋସା ଖାଇ ସାରିଲି। ତ ଚାଲ ଯିମା। ଭାଇ, କେନ୍ତା ଦେଖିପାରୁଥିବେ କିଛି ଇ ପ୍ରକାର ଦୃଶ୍ୟ। ଓ ଭାଇ, ମାଇଣ୍ଡ ବ୍ଲୋଇଂ, ବହୁତ ବଢ଼ିଆ ଅଛି। ଜରି ଦେଖିପାରୁଥିବେ ଦୁଇଟା ଚିକେନ୍ ଭାଇ, ରନ୍ଧା ଚିକେନ୍ ପାର୍ସଲ। କାଁ କର୍ମା ଭାଇ, ରାନ୍ଧି ବି ନି ପାରେ ମୁଇଁ, ଟାଇମ୍ ହେଇଯାସି ମୋର୍, ସେଥିର୍ଲାଗି ବୋଲିକରି ନେଇକରି ଯିବାରେ ପଡ଼ୁଛି। ଚାଲ। ତ ଭାଇ, ଫାଇନାଲି କ୍ୱାର୍ଟରରେ ପହଞ୍ଚି ଗଲି। ଏଇଟା ଆମର କ୍ୱାର୍ଟର। ଚାଲ ଯିମା।